ଜୁହାର, ନମସ୍କାର, ସର୍ବେ ଭବନ୍ତୁ ଚମତ୍କାର। ଆଜ୍ଞାମାନେ, ଆମର ଇ ଅଭୀପ୍ସା ସୁପର ପ୍ରଡକ୍ସନର ଇ କାର୍ଯ୍ୟକ୍ରମକେ ଆପଣମାନଙ୍କୁ ଘନଶ୍ୟାମ ରାଉତ ଫେର୍ ଥରେ ସ୍ୱାଗତ ଜଣାଉଛେ। ହଁ ଆଜ୍ଞା, ଗୁଟେ କଥାଟେ ଆପଣମାନଙ୍କ ସାଙ୍ଗେ ସେୟାର କରମି ବୋଲି ଭାବୁଛେଁ। ଗାଁ ହଉ କି ସହର ହଉ, ଘଟଣା ଦୁର୍ଘଟଣା ସବୁ ଜାଗାରେ ଘଟୁଥିସି। ଆର୍ ଆମର୍ ଗାଁ ମାନକେ ବି ଏନ୍ତା ଏନ୍ତା କିଛି ଘଟସି, ଯେନ୍ଟା ଆପଣମାନେ ଶୁନଲେ ହସି ହସି ଗଡ଼ଗଡ଼ି ଯିବେ ଆଜ୍ଞା, ଖିତଖିତେଇ ଖିତଖିତେଇ ହସିବେ। ତ 2 ଦିନ ତଲର କଥା, ଆମର୍ ଗାଁର ଛକର ଗୁଟେ ଘଟଣା ଏ। ଛକେ ଗୁଟେ ସାନସୁରୁ ହୋଟେଲଟେ ଅଛେ, ଆର୍ ହୋଟେଲ ବାଲା ଆଜ୍ଞା କୁଡ଼ି ଆସିକିରି ଡାଲେ ବସିଛେ, ପରଦେଶିଆଟେ। ହେଲେ ଆଜ୍ଞା, ତାର୍ ପିଆଜି ଛାନବାର୍ ଥି ଏତେ ହାତ୍ ଯସ୍ ଅଛେ ଯେ ପାଖେ ଆଖେ ଯେତ୍କି ବି ହୋଟେଲ ଅଛେ, ସମକର୍ ଆଲୁ ଚପ୍, ସିଙ୍ଗଡ଼ା, ବରା, ପକଡ଼ି ସବୁ ଷ୍ଟକ୍ ରହିଯାଏସି। ଆର୍ ଇତାର୍ ପିଆଜି ସେଲିଂ ହଉଥିସି ଆଜ୍ଞା, ଗରମା ଗରମ। ବାସି ରହେବାର୍ ଲାଗି ବି ଟାଇମ୍ ନାଇଁ ମିଲେ ପିଆଜି ମାନକୁ। ତ ସେଥିର୍ ଲାଗି ଲୋକମାନେ ସେ ହୋଟେଲ ବାଲାକେ ପିଆଜି ସାହୁ ବୋଲିକିରି ଆଜକାଲ ଡାକଲେନ। ତାର୍ ଅରିଜିନାଲ ନାଁ, ମୂଲ ନାଁଟା କାଣା ଏ, ସବ୍ ଭୁଲି ଗଲେନ। ଆର୍ ପିଆଜି ସାହୁ ବଏଲେ ତାହାକେ ଛକ୍ କାଣା, ପାଞ୍ଚପାଲି ଲୋକମାନେ ଜାନସନ୍ ଆଜ୍ଞା। ଇହାଦେ ଯେନ୍ ସମିଆ ଅଛେ ଆଜ୍ଞା, ଦେହ ପାହ ଯଦି ଟିକେ ଅସୁଖ ଲାଗଲା, ଆଉ ବନେ ଦିନ ଆଦୁ ତକ୍ ଯଦି ନାଇଁ ଛାଡ଼ଲା, ଲୋକେ ଭାବସନ୍, ମତେ କରୋନା ହେଇଗଲା କେରେ, ମୁଇଁ ବାଞ୍ଚିମି କି ନି, ଏତ୍କି ଦିନ ହେଇଗଲାନ, ନାଇଁ ଛାଡ଼ବାର୍, ଯଦି ମୋର୍ କାଣା ହେଇଯିବା, ପିଲା ଛୁଆ ମୋର୍ ନଦୀର୍ ଧାରେ ଉହଲି ଯିବେ। ତ ଏନ୍ତା କଥାଟେ ଠିକ୍ ଆଜ୍ଞା, ଇ ପିଆଜି ସାହୁର୍ ଜୀବନରେ ବି ଘଟଲା। ସର୍ଦ୍ଦି ଟିକେ ହେଲା, ଖାଁସି ଖୁସା ଟିକେ ହେଲା, ମାସେ ତକ୍ ନାଇଁ ଛାଡ଼ଲା। ହେଲେ ଇହାଦେ ଯେନ୍ ପରିବେଶ ଅଛେ, କହି ନାଇଁ ହେବାର୍ କାଣା କେତେବେଲେ ହେଇଯିବା। ସଭେ କହେଲେ ତାହାକେ, ପିଆଜି ସାହୁକେ, ଯେ ହଏ ହୋ ସାହୁ ବାବୁ, ଏତେ ତ କମେଇଛ, ଡାକ୍ତରଖାନାକେ ଯାଇକିରି ଭଲ୍ କରି ଟିକେ ଟ୍ରିଟମେଣ୍ଟ ହ, ଛାଡ଼ିଯିବା। ହେଲେ ଆଜ୍ଞା, ପିଆଜି ସାହୁ ଚିନ୍ତା କରୁଛେ, ଯଦି ହସ୍ପିଟାଲକେ ଯିମି, ସେ ଟେଷ୍ଟ ତ ପହଲା କରବେ, ଆପଣମାନେ ବୁଝିପାରୁଥିବେ ଆଜ୍ଞା, ସେ ଟେଷ୍ଟ ବେଲେ କାଣା। ତାରପରେ ଗୁଟେ ପରେ ଗୁଟେ ଟେଷ୍ଟ ଆଏବା, ଅମକା ଟେଷ୍ଟ କର, ଢିମକା ଟେଷ୍ଟ କର, ଚାନ୍ଦି ଟେଷ୍ଟ କର, ବୁରଗୁଣ୍ଡ ଟେଷ୍ଟ କର, ଏତେ ଟେଷ୍ଟ କହଁ ହେଲା। ହସ୍ପିଟାଲକେ ନାଇଁ ଯାଇକିରି ଇତାନ ସେତାନ ପଚରିକିରି କାଣା ଟିକେ ଖାଇଦେଲେ ତ ଆରାମ ହେଇଯିମି। କାଁ କରି ମୁଇଁ ହସ୍ପିଟାଲକେ ଯାଇକିରି ଏତେଟେ ଟେଷ୍ଟ କରାମି ବୋଲିକିରି ସିଙ୍ଗଡ଼ା ସାହୁ ଭାବୁଛନ୍। ହଠାତ୍ ତାକର୍ ମନକେ ଆଏଲା ଯେ ଆମର୍ ପାଖର୍ ଗାଁ ଥି ନୂଆ ହେଇକିରି ଗୁଟେ କବିରାଜଟେ ବାହାରିଛନ୍। ନୂଆ ହେଇକିରି ବାହାରିଛନ୍ ବେଲେ ଇ ଯେନ୍ ଇହାଦେ ଯେନ୍ ସମିଆ ଅଛେ, ଇ କରୋନା ଟାଇମରେ ସେ ନୂଆ ହେଇକିରି ବାହାରିଛନ୍। ତାକର୍ ଗୁଟେ ବାହାଦୁରୀ ଅଛେ ଯେ ବେମାର୍ ଛାଡୁ କି ନାଇଁ ଛାଡୁ, ଖର୍ଚ୍ଚା ଆଜ୍ଞା କମ୍, ବହୁତ କମ୍ ଖର୍ଚ୍ଚା। ଭିକାରୀଟେ ହେଲେ ବି ଟ୍ରିଟମେଣ୍ଟ ହେଇପାରବା ତାକର୍ ନିକେ ଯାଇକିରି, ବହୁତ କମ୍ ଖର୍ଚ୍ଚା ଆଜ୍ଞା। ପିଆଜି ସାହୁ କାଁ କଲେ, ବାହାରଲେ ସକାଲୁ ସକାଲୁ କବିରାଜ ନିକେ। କବିରାଜକେ ସବୁ କଥା କହେଲେ। କବିରାଜ ଆଜ୍ଞା ଉଷ କଷା, ଆୟୁର୍ବେଦିକ ଉଷ ଆଜ୍ଞା, ଚେରି ମୂଲି, ଜରି ବୁଟି ଇତ୍ୟାଦି ଇତ୍ୟାଦି ତ କିଛି ଦେଇକିରି ତାହାକୁ ବଟାଲେ। ଆର୍ ଗଲା ବେଲକେ ଗୁଟେ କଥା କହେଲେ ଯେ ସାହୁ ବାବୁ, ତମେ କାଢ଼ା ବନେଇକିରି 4 ଦିନ ପିଇବ, ଦେଖବ ତମର ଇ ବେମାରଟା ପଟ୍ କଲା ଛାଡ଼ିଯିବା। ତାପରେ ସାହୁ ବାବୁ ପଚରାଲେ ଯେ କାଢ଼ା ବେଲେ କାଣା? କାଢ଼ା ବେଲେ କାଣା କବିରାଜ କହିଦେଲେ, ଆର୍ କାଣା କାଣା ସେଥି ପଡ଼ବା ସବୁ କହିଦେଲେ। ଲବଙ୍ଗ, ଇଲାଚି, ତେଜପତର, ଅଦା, ଶୁଣ୍ଠି, ପିପଲି, ତୁଲସୀ ପତର, ଏସବୁ କହିଦେଲେ। ଇ ସବୁ ଜିନିଷ୍ ପଡ଼ବା ବୋଲିକିରି କହିଦେଲେ। ସାହୁ ବାବୁ ଘରକେ ଗଲେ, କବିରାଜ ଯେନ୍ ଉଷ ଦେଇଛନ୍, ଯେନ୍ ହିସାବେ କହିଛନ୍ ଖାଏଲେ। ହେଲେ କାଢ଼ା ବନାବାର୍ ଥି ସାହୁ ବାବୁଙ୍କର ଅଭିଜ୍ଞତା ନାଇଁନ। ଯେନ୍ତା ସେନ୍ତା କରି 4 ଦିନ ପିଇଲେ, ନାଇଁ ଛାଡ଼ଲା ଆଜ୍ଞା ବେମାର। ଯେନ୍ ଖାଁସିକେ ସେ ଖାଁସି, ଯେନ୍ ଜୋର୍ ଲେସମ୍କେ ସେ ଜୋର୍ ଲେସମ୍, ଯେନ୍ ସର୍ଦ୍ଦିକେ ସେ ସର୍ଦ୍ଦି। 5 ନମ୍ବର ଦିନେ କବିରାଜ ଆଜ୍ଞାକର୍ ନିକେ ଯାଇକିରି ଫେର୍ ପହଞ୍ଚିଲେ। କବିରାଜକେ ବଏଲେ କିନି, ଦେଖୁନ୍ ଆଜ୍ଞା, ଆପଣ ଯେନ୍ ଉଷ ଦେଲେ ଆଉ ଯେନ୍ କାଢ଼ା କି କାଣା କରବାର୍ ଲାଗି କହେଲେ, ସବୁ କାମ ମୁଇଁ କଲି, ଫେର୍ ବି ମୋର୍ ବେମାର୍ ନାଇଁ ଛାଡ଼ଲା ଆଜ୍ଞା। ଆପଣ କେନ୍ତା ଉଷ ଦଉଛନ୍ ଯେ ମତେ ତ ଡାଉଟ୍ ଲାଗୁଛେ ଆପଣଙ୍କୁ। କବିରାଜ ବଏଲେ କିନି, ଇଥି ଡାଉଟ୍ କରବାର୍ କିଛି ନାଇଁନ, ଉଷ ବି ଠିକ୍ ଦିଆ ହେଇଛେ। ହେଲେ ତମେ ଯେନ୍ କାଢ଼ା ବନେଇକିରି ପିଇଲ, ସେଟା ଠିକ୍ ହିସାବେ ସାମାନ ପତର ପକାଲ ତ, ଯେନ୍ଟା ଯେତ୍କି ପଡ଼ବାର୍ କଥା ପକାଲ ତ? ସାହୁ ବାବୁ ବଏଲେ, ହଁ ଆଜ୍ଞା, ସବୁ ଠିକ୍ ହିସାବେ ମୁଇଁ ପକେଇଛେଁ। କବିରାଜ ବେଲେ କିନି, ଆଚ୍ଛା, ସେଥି ତୁଲସୀ ପତର ପକେଇଥିଲ? ସାହୁ ବାବୁ ବେଲେ, ଆଜ୍ଞା, ଖରା ମାସେ, ତୁଲସୀ ପତର ତ ନାଇନ ଆଜ୍ଞା। ତୁଲସୀ ଗଛେ ମକରା ଜାଲ ଟାନିଥିଲା ଆଉର୍ ସେଥି ଶୁଖା ପତର ଗୁଡ଼ା ଦୁ ଝୁଲୁଥିଲା। ତ ସେ ଦୁଇ ଚାରଟା ପତର ଆନଲି, ସାନିଟାଇଜର ଥି ଆଜ୍ଞା ତାହାକେ ସଫା କଲି। ଆଉ ସେଟା କାଢ଼ା ବନେଇଛେଁ ଆଜ୍ଞା, ସେଟା ପାଏନ୍ ଥି ସିଝାଲି ଆଉର୍ କାଢ଼ା ବନେଇଛେଁ। ତାପରେ ଆଜ୍ଞା କବିରାଜ ବେଲେ କିନି ଯେ ଇ ଦୁଇ ତିନଟା ଶୁଖା ପତର ପକେଇଦେଲେ ହେଇଯିବା। ଆଚ୍ଛା, ଠିକ୍ ଅଛେ, ତମେ ଲବଙ୍ଗ ପକେଇଛ? ସାହୁ ବାବୁ ବେଲେ, ଲବଙ୍ଗ ଆଜ୍ଞା ନାଇଁ ଥାଇ, ଲବଙ୍ଗର ସେ ଢେଟି ମାନେ ଗୁଡ଼ା ଦୁ ପଡ଼ିଥିଲା, ସେଟା ପକେଇକିରି ମୁଇଁ କାଢ଼ା ବନେଇଛେଁ। ଆଚ୍ଛା, ଠିକ୍ ଅଛେ, ତମେ ଗୋଲମରିଚ କେତେଟା ପକେଇଛ? ସାହୁ ବାବୁ ବେଲେ, ଦେଖୁନ୍ ଆଜ୍ଞା, ଗୋଲମରିଚ ତ ମତେ ରାଗ୍ କରସି ଆଜ୍ଞା, ଜିଭ୍ ଜଲାସି। ଗୁଟେ ଗୋଲମରିଚ ମୁଇଁ ପକେଇଛେଁ, ଆଉ ଅମୁଦମଡ଼ା ବିହନ ପାଞ୍ଚ ସାତଟା ପକେଇଛେଁ। କବିରାଜ ବେଲେ, ଇ ଅମୁଦମଡ଼ା ବିହନ କାଁ କରି ପକାଲ ହୋ ତମେ? ସାହୁ ବାବୁ ବେଲେ, ଦେଖୁନ୍ ଆଜ୍ଞା, ଇ ଗୋଲମରିଚ ଆରୁ ଅମୁଦମଡ଼ା ବିହନ ଦେଖବାର୍ ଲାଗି ସମାନଟା, ସେଟା ରାଗ୍ ବି ନାଇଁ କରେ, ହେଥିର୍ ଲାଗି ସେଟା ଗୁଡ଼ା ଦୁ ଏତକା ପକେଇଛେଁ। ଆଶ୍ଚର୍ଯ୍ୟ ହେଇକିରି ଦେଖିଲେ କବିରାଜ। ସେ ବେଲେ, ଆଚ୍ଛା, ତେଜପତର ପକାଲ କିନି? ସାହୁ ବାବୁ ବୋଲଛନ୍, ତେଜପତରର କଥା କହୁଛନ୍ ଆଜ୍ଞା, ଆମର୍ ହୋଟେଲକେ ତେଜପତର ବସ୍ତା ବାଟେ ଆଏସି, ତିନ୍ ଉଞ୍ଜଲା ପକେଇ ଦେଇଛେଁ। ଗୁଟେ ଯୁଡ଼େ କିଏ ପଚରୁଛେ ଆଜ୍ଞା, ତିନ୍ ଉଞ୍ଜଲା ପକେଇ ଦେଇଛେଁ। ଆହୁରି ଆଶ୍ଚର୍ଯ୍ୟ ହେଲେ କବିରାଜ। ବୋଇଲେ, ଏନ୍ଥେଟେ ତମେ କାଁ କରି ପକଉଛ? ଆଚ୍ଛା, ତମେ ପିପିଲି ପକେଇଛ ସେଥି? ସାହୁ ବାବୁ ବୋଇଲେ, ଦେଖୁନ୍ ଆଜ୍ଞା, ଆମର୍ ଗାଁ ଥି ପିପିଲି ମିଲବାର୍ ନାଇଁ। ମୁଇଁ କାଁ କଲି, ଆମର୍ ଗାଁ ଥି ଚୁଆଁ ଖଣି ଜଣକର୍ ପିପିଲି ଗଛଟେ ଅଛେ, ଜେର୍ ଟିକେ ଚୁରେଇ ଆନିକିରି ପକାଲି ଆଜ୍ଞା, ନାନୀ ଟିକେ ପକେଇ ଦେଇଛେଁ, ଆଉର୍ ଗୁଟା ପିପିଲି ମୁଇଁ ନାଇଁ ପକେଇ ପାରଲି। ତ ଏନ୍ତି ଯଦି ଦେଖମା ଯେ ଇଟା ଟିକେ, ସେଥିର୍ ଚେର୍ ଟିକେ, ସେ ଅମୁଦମଡ଼ା ବିହନ ଯେନ୍ଟା କି ଦରକାର ନାଇନ, ଯାହା ତାହା ପକେଇକିରି ସେ କାଢ଼ା ବନେଇକିରି ପିଇଛ, ତ ଏନ୍ତା ଥି ବେମାର କେନ୍ତି କରି ଛାଡ଼ବା ଆଜ୍ଞା? କବିରାଜ ବେଲେ, ଦେଖ ସାହୁ ବାବୁ, ମୁଇଁ ଯେନ୍ତା ବତେଇଛେଁ ସେନ୍ତା ତମେ କାଢ଼ା ନାଇଁ ବନେଇ, ଇଥି ଭୁଲ ରହୁଛେ ତମର୍, ହେଥିର୍ ଲାଗି ବେମାର ନାଇଁ ଛାଡ଼ଲା। ତ ଟିକେ ବିର୍ଝିକିରି ସାହୁ ବାବୁ ବେଲେ, ଦେଖ କବିରାଜ ଆଜ୍ଞା, କେନ୍ଟା କେତେ ପରିମାଣର ପଡ଼ବା, ତମେ କାଣା ଗୁଟ ଗୁଟ କରି ମତେ ବତେଇଥିଲ? ତମେ ଖାଲି ମତେ ଏତ୍କି କହିଥିଲ ଯେ କାଢ଼ା ବନେଇକିରି ପିଇବାର୍ ଲାଗି। ତମେ ବି ନାଇଁ ଜାନି ଯେ କେନ୍ଟା କେତେ ପଡ଼ବା ଯେ। କବିରାଜ ବେଲେ, କାଁ ବେଲ, କାଁ ବେଲ? ମୁଇଁ ନାଇଁ ଜାନି କେନ୍ଟା କେତେ ପଡ଼ବା ଯେ? ସାହୁ ବାବୁ ବେଲେ, ଦେଖୁନ୍, ଦେଖୁନ୍ ଆଜ୍ଞା, ଆପଣ ନାଇଁ ବିର୍ଝୁନ୍। ଶନି ମେଲା ବଢ଼ାବାର୍ ଲାଗି ଆମେ ଯେତେବେଲେ ଯାଉଛୁଁ ବାଭନ୍ ନିକେ, ଲମ୍ବା ଚଉଡ଼ା କାଗଜ ଥି ଗୁଟ ଗୁଟ କରି, ଗୁଟ ଗୁଟ କରି, ଗୁଟ ଗୁଟ କରି ସବୁ ଲେଖି ଦଉଛେ। ଗୁଆ କେତେଟା, ପଏତା କେତେ ସଂଘାଡ଼ି, ସବୁ ଲେଖି ଦଉଛେ। ଆପଣ ତ ଲେଖିକିରି କିଛି ନାଇଁ ଦେଇ କି ଭଲ୍ ହିସାବେ ସ୍ପଷ୍ଟ ଭାବେ କିଛି ବି ଆପଣ ନାଇଁ କହି। ତ ମୋର୍ କାଢ଼ା ବନାବାରଟା ବିଗିଡ଼ବା କି ନାଇଁ ବିଗିଡ଼େ କହୁନ୍ ତ? ତାପରେ କବିରାଜ ବେଲେ, ଦେଖ, ତମେ ଫେର୍ ଉଷୋ ଟିକେ ଦଉଛେଁ, ଆଉ ସବୁ ଜିନିଷ୍ ସମାନ ସମାନ ହିସାବେ ପକେଇକିରି ଇଥର କାଢ଼ା ବନେଇକିରି ପିଇବ। ସାହୁ ବାବୁ ବେଲେ, ନାଇଁ ଆଜ୍ଞା, ହେନ୍ତା ନାଇଁ ହେଇପାରେ। ଆପଣ ଗୁଟେ କାମ କରୁନ୍, ଗୁଟେ ତାଲିକାଟେ ମତେ ଦଉନ୍, ଗୁଟେ ଲିଷ୍ଟଟେ ବନେଇକିରି ଦଉନ୍, ବାହ୍ମଣ ଯେନ୍ତା ଲିଷ୍ଟ ଦେସି, ହେନ୍ତା ଲିଷ୍ଟ ଦଉନ୍, ଯେ କେନ୍ଟା କେତେ ପଡ଼ବା ଯେ। ବୋଇଲେ ଆଜ୍ଞା, କବିରାଜ ଆଜ୍ଞା ତ ଡିଟେଲ ନାଇଁ ଜାନି ଯେ କେନ୍ଟା କେତେ ପରିମାଣର ପଡ଼ବା। ସେ ତାପରେ ଟିକେ ବାହାନା କଲେ ବେଲେ, ତ ସାହୁ ବାବୁ, ତମେ ଗୁଟେ କାମ କର, ଆଜି ଯେନ୍ ଉଷୋ ମୁଇଁ ଦଉଛେଁ, ଇ ଉଷୋ ନେଇକିରି ଯ ଖ, ଗରମ ପାନି ଟିକେ ପିଉଥିବ, ସେଥି ଲେମ୍ବୁ ବି ଟିକେ ପକଉଥିବ, ଆଉ ତମେ 2 ଦିନ ଛାଡ଼ିକିରି ଆସ, ଯେ ମୁଇଁ ମୋର୍ ହାତ ଲେଖାତି, ମୋର୍ ହାତେ ଲେଖିକିରି ଗୁଟେ ତାଲିକାଟେ ତମକୁ ଦେମି, କାଢ଼ାତି କେନ୍ଟା କେତେ ପଡ଼ବା ଯେ। ସାହୁ ବାବୁ ବେଲେ, ଇ ଲୋକଟା ଯଦି ଜାନିଥିତା, ଇହାଦେ ମତେ କାଁ କରି ନାଇଁ ଦେଇ ପାରତା ଲିଷ୍ଟ, ଇ ନାଇଁ ଜାନେ। ତାପରେ ସାହୁ ବାବୁ ପଚରଉଛନ୍, ହଏ ହୋ କବିରାଜ ଆଜ୍ଞା, ତମେ ସତେ କାଣା ଜାନିଛ ଯେ କାଢ଼ାତି କାଣା କାଣା ପଡ଼ସି ଆଉର୍ କେତେ ପରିମାଣର ପଡ଼ସି? ଯଦି ଜାନିଥିତ ବେଲେ ମତେ ଲେଖିକିରି ଗୁଟେ ନାଇଁ ଦେତ। ତାପରେ କବିରାଜ ଆଜ୍ଞା ମୁଡ୍ ଖୁଜେଇକିରି ବେଲେ, ନାଇଁ ହୋ ସାହୁ ବାବୁ, ଆଜି ମୋର୍ ପାଖେ ଡଟ୍ ପେନ୍ ନାଇନ, ଆରୁ ମୁଇଁ ଆଜ୍ ଭଲ୍ ମୁଡ୍ରେ ବି ନାଇନ, ଭେଲ୍ କେନ୍ଟା ପାସରି ଦେମି, ହେଥିର୍ ଲାଗି ମୁଇଁ ସୁସ୍ଥରେ ଥିଲା ବେଲକେ ତମର୍ ଲାଗି ଗୁଟେ ଲିଷ୍ଟ ବନାମି, ଆର୍ ସେ ଲିଷ୍ଟ ହିସାବେ ତମେ ଯଦି କାଢ଼ା ବନେଇକିରି ପିଇବ ବେଲେ ତମର୍ ଇ ଜୋର୍, ଲେସମ୍, ସର୍ଦି, ଖାଁସି ଏଟା ସବୁ ଛାଡ଼ି ଯିବା। ତମେ ଯ, ଆଜି ଯେନ୍ ଔଷଧ ଦଉଛେଁ ଏଟା ଧରିକିରି ଯ, ଗରମ ପାନି ଥି ଖାଇବ, 2 ଦିନ ଛାଡ଼ିକିରି ଆସ ମୋର୍ ନିକେ। ସାହୁ ବାବୁ ତାର୍ ରାୟ ରକମ୍ ଦେଖିକିରି ଟିକେ ବିର୍ଝିଲେ, ଆଉ ବେଲେ କିନି, କବିରାଜ ଆଜ୍ଞା ଗଲା ବେଲକେ ଗୁଟେ କଥା କହିକିରି ଯାଉଛେଁ, କାନ୍ ଖୋଲିକରି ଟିକେ ଶୁନ। କବିରାଜ ତେରୁ କାଁ ବୋଲସି ରେ ବୋଲି କାନ୍ ଖୋଲିକିରି ଟିକେ ଶୁନଲେ ସାହୁ ବାବୁର କଥା। ସାହୁ ବାବୁ କବିରାଜକେ ଆଙ୍ଗ୍ଠି ଲମ୍ବେଇକିରି କହୁଛନ୍, ଯାହା କହେଲନ କହେଲନ, ଗୋଡ଼କେ କସନା ପାଏଲାନ, ଛାଡ଼ି ଦିଅ ତମର କବିରାଜି। ଯାହା କହେଲନ କହେଲନ, ଗୋଡ଼କେ କସନା ପାଏଲାନ, ଛାଡ଼ି ଦିଅ ତମର କବିରାଜି। ଚାଲ ମୋର୍ ସାଙ୍ଗେ ହୋଟେଲକେ ଯିମା, ଛାନି ଲାଗବ ପିଆଜି, ଛାନି ଲାଗବ ପିଆଜି, ଛାନି ଲାଗବ ପିଆଜି।